Everyone, welcome to our channel Maths Beginning. ଆଜି ଆମେ ପରିମେୟ ସଂଖ୍ୟାର ଲାଷ୍ଟ ପାର୍ଟ ପଢ଼ବାର୍ ଲାଗି ଯାଉଛୁଁ, ଯେନ୍ଟା କି ହଉଛେ ଦୁଇଟା ପରିମେୟ ସଂଖ୍ୟାର ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ଆମକେ ବାହାର କରବାର ଅଛେ। ପହଲା ଆମେ ପରିମେୟ ସଂଖ୍ୟା ବାହାର କରବାର ଆଘଲି ନୁ ଦୁଇଟା ଗଣନ ସଂଖ୍ୟାକେ ନେଇଯିମୁ, ଆଉ ଉଦାହରଣ ଇଟାକେ ବୁଝମୁ। ଭାବି ନଉନ୍ ଦୁଇଟା ଗଣନ ସଂଖ୍ୟା 2 ଓ 10। ଇମାନଙ୍କର ମଧ୍ୟବର୍ତ୍ତୀ ସଂଖ୍ୟା କାଣା କାଣା ହେଇପାରବା ବୋଲି ଆପଣ ଅନୁମାନ କରୁଛନ୍? ମଧ୍ୟବର୍ତ୍ତୀ 2 ପରେ କାଣା ହେବା? 3, 4, 5, 6, 7, 8 ଆଉ 9 ହେବେ। ତାପରେ ତ 10 ପଲେଇ ଆସବା। ବଏଲେ 2 ଆର୍ 10, ଇ ଦୁଇଟା ଗଣନ ସଂଖ୍ୟାର ମଧ୍ୟବର୍ତ୍ତୀ କେନ୍ ଗଣନ ସଂଖ୍ୟା ମାନେ ହେବେ? 1, 2, 3, 4, 5, 6, ସାତଟା ହେଇଗଲେ। ଇଟା ସାତଟି ଗଣନ ସଂଖ୍ୟା ଆମେ ପାଇଗନା ମଧ୍ୟବର୍ତ୍ତୀ। ହେନ୍ତା ଯଦି ମୁଇଁ ପୂର୍ଣ୍ଣ ସଂଖ୍ୟା କ୍ଷେତ୍ରରେ ଦେଖିଥିତି, -4 ଓ +4, ଇ ଦୁଇଟାର ମଧ୍ୟବର୍ତ୍ତୀ ସଂଖ୍ୟା ମାନେ ବାହାର କରବେ ନି ବଏଲେ କେନ୍ତା ବାହାର କରବେ? ଦେଖୁନ୍, -4 ତ ଅଛେ, ଇଟାନୁ ଛୋଟଟା କିଏ? -3, -2, -1, ତାପରେ କିଏ ଆସିଗଲା? 0, ତାପରେ +1, +2, ତାପରେ +3, ତାପରେ ତ +4 ହେଇଗଲା, ହେଲେ ସେହି ସଂଖ୍ୟା ଏକା ପଲେଇ ଆସବା। ତ ଇନେ ବି ଦେଖୁନ୍, ଇନେ ବି ସଂଖ୍ୟା ମାନେ ବାହାରି ଗଲେ, ଯେନ୍ଟା କି ଏମାନଙ୍କର ମଧ୍ୟବର୍ତ୍ତୀ। ଇନେ ବି କେତେ ସଂଖ୍ୟା ବାହାରଲେ? ପୂର୍ଣ୍ଣ ସଂଖ୍ୟା ସାତଟି। ତ ଇଟା ଆମେ ଦେଖନା ଖାଲି ଗଣନ ସଂଖ୍ୟା ମାନଙ୍କର ମଧ୍ୟବର୍ତ୍ତୀ ସଂଖ୍ୟା ଆଉ ପୂର୍ଣ୍ଣ ସଂଖ୍ୟା ମାନଙ୍କର ମଧ୍ୟବର୍ତ୍ତୀ ସଂଖ୍ୟା ନିର୍ଣ୍ଣୟ କରବାଟା ଶିଖନା। ଆସୁନ୍ ଇହାଦେ ଆମେ ଶିଖମା ପରିମେୟ ସଂଖ୍ୟାର ମଧ୍ୟବର୍ତ୍ତୀ ସଂଖ୍ୟା ନିର୍ଣ୍ଣୟ କରବାଟା। ଦେଖୁନ୍, ଇଟାକେ ଆମେ ଉଦାହରଣରୁ ବୁଝମା। -2/3 ଓ -3/7, ଇ ଦୁଇଟା ପରିମେୟ ସଂଖ୍ୟାର ମଧ୍ୟବର୍ତ୍ତୀ ସଂଖ୍ୟା ଆମକେ, ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ଆମକେ ବାହାର କରବାର ଅଛେ। ତ ଦେଖୁନ୍, ଆମେ କାଁ କରମା, ଇ ଦୁହି ସଂଖ୍ୟାର ହର ହରକେ ସମାନ କରିଦେମା। -2/3, ଆଉ ଇନେ ଅଛେ ଇଟା -3/7। ଇମାନଙ୍କର ହର ହରକେ ସମାନ କରମା ବଏଲେ କାଣା, ଇମାନଙ୍କର ଲସାଗୁ ନେମା 3 ଆର୍ 7ର। 3 ଆର୍ 7 ଦୁଇଟା ମୌଳିକ ସଂଖ୍ୟା, ସେଥିର୍ଲାଗି ଡାଇରେକ୍ଟ ଗୁଣନ କରିଦେଲେ ବି ଲସାଗୁ ବାହାରି ଯିବା। ତ 3 3 କାଣା ଗୁଣନ କରମି ଯେ ଲସାଗୁ କେତେ? 3 ସତା 21 ହେବା। ତ ଇନେ 7 ଗୁଣନ କରମି, ତ ଉପରେ ବି ଗୁଣନ କରମି 7। 7 3 କାଣା ଗୁଣନ କରମି ଯେ 21 ହେବା? 3, ତ ଉପରେ ବି ଗୁଣନ କରମି 3। ତ ଦେଖୁନ୍, ଇଟା କେତେ ହେଇଗଲା? 7 ଦୁଣେ 14, -14, ଆଉ 7 ତିରି 21। ଇଟା କେତେ ହେଇଗଲା? 3 ତିରି 9, -9, ଆଉ 7 ତିରି 21। ଦେଖୁନ୍, ଇନେ ହର ହର ଦୁହି ପରିମେୟ ସଂଖ୍ୟାର ହର ହର ଆମେ କାଁ କରିଦେନା? ସମାନ କରିଦେନା। ଇହାଦେ ଆମେ ତାର ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟାକେ ନିର୍ଣ୍ଣୟ କରବାଟା ଆମକେ ଆସାନ ହେଇଯିବା। ଦେଖୁନ୍, ଇଟା କେତେ ଅଛେ? -14/21 ଅଛେ। ଆମକେ କେତେ ତକ୍ ଯିବାର ଅଛେ? -9/21 ତକ୍ ଯିବାର ଅଛେ। ତ ଇତାନୁ ଛୋଟ ଛୋଟଟା ନେମା। ତ -13/21 less than -12/21 less than -11/21 less than -10/21। ତାପରେ କିଏ ଆସିଯିବା? Less than -9/21। ତ ଦେଖୁନ୍, ଆମେ -14/21 ଆଉ -9/21, ତ କେତେଟା ସଂଖ୍ୟା, କେତେଟା ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ପାନା? 1, 2, 3, 4, ଚାରଟା ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ପାନା। ଇଟାକେ ଆମେ ଏନ୍ତା ବି ଲେଖି ପାରମା, ଇ ସଂଖ୍ୟାକେ -14/21କେ ଆମେ କାଣା ନେଇଥିନା? ଦେଖୁନ୍, ଇଟା -2/3 ନେଇଥିନା। ତ -2/3 ବି ଲେଖି ପାରମା ଏନ୍ତା। ଆର୍ ଲେସ୍ ଦେନ୍ ଇଟା ଯାହା ଅଛେ ହେନ୍ତା ଲେଖି ପାରମା, -13/21 ଲେସ୍ ଦେନ୍ -12/21 ଲେସ୍ ଦେନ୍ -11/21 ଲେସ୍ ଦେନ୍ -10/21। ଆର୍ ଇ -9/21କେ ଆମେ କାଣା ଲେଖିଥିନା? -3/7। ତ ଇଟା ହେଇଯିବା ଆମର୍ ଆନ୍ସର। ଇ ଦୁଇଟା ଏକା ସମାନ କଥା ନ, ଇ ଦୁଇଟା। ଇଟା କେତେଟା ପରିମେୟ ସଂଖ୍ୟା ବାହାରଲା? 1, 2, 3, 4, ହେନ୍ତା ଇଟା ଏକା ସମାନଟା। ଇଟାକେ ଖାଲି ଇ ରୂପଟେ ଦିଆ ହେଇଛି, ଯେହେତୁ ଆମେ ସଂଖ୍ୟା ଯେନ୍ଟା ପରିମେୟ ସଂଖ୍ୟା ନେଇଛୁ, ସେ ହିସାବେ ଲେଖିଲେ ଏନ୍ତା ହିସାବେ ଆମେ ଲେଖିପାରୁ। ଆସୁନ୍ ଆମେ ଇ ପରିମେୟ ସଂଖ୍ୟା ନେମା ଏକାନ, ଆର୍ ଇତାର ମଧ୍ୟବର୍ତ୍ତୀ ବାହାର କର୍ମା। ସେଥିରେ ଆମେ ହରକେ କେତେ ନେଇଥିନା? 21 ନେଇଥିନା। ଇଥିରେ ଆମେ କାଁ କର୍ମା? ହରକେ 42 ଘାଏ ନେଇକରି ଦେଖ, -2/3, ଇଟାକେ ନଉ -2/3, 3 ଥିନ୍ କାଣା ଗୁଣନ କର୍ମି? ଆମେ ଇହାଦେ କାଣା ନେବାର୍ ଅଛେ? ହରକେ 42 ନେବାର୍ ଅଛେ। ତ 3 ଥିନ୍ କାଣା ଗୁଣନ କର୍ମି 42 ହେବା? 14 ତିରି 42। ତ ଇନେ ବି ଗୁଣନ କର୍ମି 14, ତ ଇଟା କେତେ ହେଇଯିବା? 14 ଦୁଣେ 28 ହେଇଯିବା, ଆଉ ଇଟା 14 ତିରି 42 ହେଇଯିବା। ଆଉ ଗୁଟେ ଆମେ ବାହାର କର୍ମା ଯେନ୍ଟା ଇଟା -3/7, -3/7। 7 ଥିନ୍ କାଣା ଗୁଣନ କର୍ମି ଯେ 42 ହେବା? 7 ଛଅ 42, ତ ଉପରେ ବି ଗୁଣନ 6, 6 ତିରି 18, ଆଉ 7 ଛଅ 42। ଦେଖ, ଇନେ କେତେ ବାହାରଲା? -28/42। ଆଉ ଇନେ କେତେ ବାହାରଲା? -18/42। ତ ଇତାନୁ ଆମେ ତଲକେ ତଲକେ ଯିମା ବେଲେ ସବୁ ମଧ୍ୟବର୍ତ୍ତୀ ସଂଖ୍ୟା ବାହାରିବେ, ଯେନ୍ତା କି less than -27/42, less than -26/42, less than -25/42, less than -24/42, less than -23/42, less than -22/42, less than -21/42, less than -20/42, less than -19/42। ତାପରେ ଆସିଯିବା କେତେ? Less than -18/42। ଇ ପରିମେୟ ସଂଖ୍ୟାକେ ଏକା ମୁଇଁ ନେଇକରି କାଁ ଯେ ଉଦାହରଣ ବତଉଛେଁ, ଦେଖୁନ୍। ଆମେ ଯେତେବେଲେ ସେନେ କରିଥିନା, ଇ ପରିମେୟ ସଂଖ୍ୟା ନେଇକରି ହର କେତେ କରିଥିନା? 21 କରିଥିନା, ତ ସେନେ ଚାରଟା ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ବାହାରଲା। କିନ୍ତୁ ଯେତେବେଲେ ଆମେ ହରକେ 42 କରିଦେନା, ବୋଲେ ଇମାନଙ୍କର ହରଟା ସମାନ କରିଦେନା, 42 ହର ବିଶିଷ୍ଟ କରିଦେନା, ତ ଇନେ ଦେଖୁନ୍ କେତେଟା ସଂଖ୍ୟା ବାହାରିଗଲା। ଇଟାକେ ଛାଡୁନ୍ ଆଉ ଇଟାକେ ଛାଡୁନ୍, ମଧ୍ୟବର୍ତ୍ତୀ ବାହାର କରାଯାଏ, 1, 2, 3, 4, 5, 6, 7, 8, ନଅଟା ବାହାରିଗଲା। ସେନେ ବାହାରିଥିଲା ଚାରଟା ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା, ଇନେ ବାହାରିଗଲା ନଅଟା ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା। ତ ଦୁଇଟା ପରିମେୟ ସଂଖ୍ୟାର ମଧ୍ୟବର୍ତ୍ତୀ ଘାଏ 4 ହେଇଯାଉଛେ, ଘାଏ 9 ହେଇଯାଉଛେ। ଆଉ ଥରେ ଯଦି ଆମେ ଅଲଗାଟା ନେମା, ତ କେତେବେଲେ 15 ହେଇଯିବା, କେତେବେଲେ 20 ବି ହେଇଯିବା। ତାହେଲେ ଇଥିରୁ ଆମେ ଜାନନା ଯେ ଦୁଇଟା ପରିମେୟ ସଂଖ୍ୟାର ମଧ୍ୟବର୍ତ୍ତୀ ପରିମେୟ ସଂଖ୍ୟା ଅନିର୍ଦ୍ଦିଷ୍ଟ। ଅନିର୍ଦ୍ଦିଷ୍ଟ ବୋଲେ ଅସଂଖ୍ୟ ହେଇପାରେ, ଯେତେ ବି ହେଇପାରେ। ଘାଏ 2 ବାହାରି ଯିବା, ଘାଏ 5 ବି ବାହାରି ଯିବା, କେତେବେଲେ ଅସଂଖ୍ୟ ବି ହେଇପାରେ। ତ ଇଟା ଆମେ ଜାନୁ। 2 ଓ 3 ମଧ୍ୟରେ ତିନୋଟି ପରିମେୟ ସଂଖ୍ୟା ଆମକେ ନିର୍ଣ୍ଣୟ କରବାର ଅଛି। ଦେଖୁନ୍, 2 ଆର୍ 3 ର ଆମେ ଗୁଟେ ସମହରଟେ ନେଇଯିମା। 2 ଆର୍ 3 ର ସମହର ବନାବାର ଅଛି ବେଲେ ପହଲା 2 କେ ଆମେ କେନ୍ତା ଲେଖି ପାରମା? 2/1 ଲେଖି ପାରମା। ଆଉ 3 କେ କେନ୍ତା ଲେଖି ପାରମା ଆମେ? 3/1 ଲେଖି ପାରମା କି ନି? ବିଲକୁଲ ଲେଖି ପାରମା। ତ ଆମେ କାଁ କରୁ, ମନେ କରାଯାଉ କି 2 ର ହର ଆଉ 3 ର ହର ସମହର କାଣା ବନେଇଦେମା, 4 କେ ନୁ। ମନେ କରାଯାଉ ମୁଇଁ 4 ନେଇଗଲି, ଆପଣ ଯେନ୍ଟା ବି ନେଇପାରନ୍। ହେନ୍ତା ଇଟାକେ ନେଇଯିମା 3/1। ତ ଇନେ ବି 4 କେ ମୁଇଁ ସମହର ବନାବାର ଅଛି। ଇନେ 4 ଗୁଣନ ହେଲା ଉପରେ ବି 4, ଇନେ ତଲେ 4 ଗୁଣନ ହେଲା ଉପରେ ବି 4 ହେବା। 4 ଦୁଣେ 8, ଆଉ 4 ଏକ 4, ହେନ୍ତା 4 ତିରି 12, ଆଉ ଇନେ ହେବା 4 ଏକ 4। ତ ପହଲାଟା କାଣା ରହେଲା? 8/4, ଆଉ ଲାଷ୍ଟଟା ରହେଲା 12/4। ତ ଦେଖୁନ୍, 8/4 ପରେ କାଣା ଆସବା? ଆମକେ ନିକେ ନି 12/4 କେ ଯିବାର ଅଛେ। ତ ଇଟା 9/4, 10/4, 11/4, ତାପରେ ଆସିଯିବା 12/4। ତ ଦେଖୁନ୍, 8/4 ଆର୍ 12/4 କେ ଛାଡ଼ିଦେଲେ କାଣା ଆସିଯିବା ଆମର? ତିନଟା ପରିମେୟ ସଂଖ୍ୟା। ବୋଇଲେ 2 ଆର୍ 3 ମଧ୍ୟରେ ତିନୋଟି ପରିମେୟ ସଂଖ୍ୟା ନିର୍ଣ୍ଣୟ କରୁନ୍ ବୋଇଲେ ଦେଖୁନ୍, ଇଟା ହେଇଗଲା ସେଟା, ଯେନ୍ଟା କି ଇଟାକେ ଆମେ ଏନ୍ତା ଲେଖି ପାରମା, 2 ଇନେ ଲେଖି ପାରମା, ଆର୍ ଇନେ 9/4, 10/4, 11/4, ଆଉ 12/4 କେ ଆମେ 3 ଲେଖି ପାରମା। ବୋଇଲେ ତାର ଅର୍ଥ 2 ଆଉ 3 ମଧ୍ୟରେ ତିନୋଟି ପରିମେୟ ସଂଖ୍ୟା ଆମେ ନିର୍ଣ୍ଣୟ କରିଦେଲା। ଏପରି ଆମେ କାଁ କର୍ମା, ଇନେ ଅସଂଖ୍ୟ ପରିମେୟ ସଂଖ୍ୟା ଆମେ ନିର୍ଣ୍ଣୟ କରିପାରମା। ଅସଂଖ୍ୟ ପରିମେୟ ସଂଖ୍ୟା ନିର୍ଣ୍ଣୟ କରି ହେବା। କାହାର କାହାର ମଧ୍ୟରେ? 2 ଓ 3 ମଧ୍ୟରେ। କାଏଁ କି ଇନେ ଯଦି ଆମେ ହର ସମହର 4 ନେଇଛୁଁ, ବେଲେ ଆପଣ 8 ବି ନେଇଯିବେ। 8 ନେଇଗଲେ ବେଲେ ନା ଆଉ ଅତକା ପରିମେୟ ସଂଖ୍ୟା ମଧ୍ୟବର୍ତ୍ତୀ ବାହାରି ଯିବା। ହେନ୍ତା କିଏ ଗୁଟେ 16 ନେଇଯିବା, କିଏ ଗୁଟେ 10 ନେଇଯିବା, କିଏ 100 ନେଇଯିବା, କିଏ 1000 ବି ନେଇଯିବା। ତ ଏନେ ହେଥିର ଲାଗି ପରିମେୟ ସଂଖ୍ୟାଟା ଅନିର୍ଦ୍ଦିଷ୍ଟ, ବେଲେ ଇ ପରିମେୟ ସଂଖ୍ୟା ଯେନ୍ ମଧ୍ୟବର୍ତ୍ତୀ ବାହାର କର୍ମା, ସେଟା ଅନିର୍ଦ୍ଦିଷ୍ଟ, କେତେଟା ହେବା ଜାନି ନି ହୁଏ, ସେଥିର୍ଲାଗି ସେଟା ଅସଂଖ୍ୟ ପରିମେୟ ସଂଖ୍ୟା ମଧ୍ୟବର୍ତ୍ତୀ ବାହାର କରି ହେବା। ଯଦି ଆପଣ ମାନକେ ଆମର ପଢ଼ାବାଟା ଭଲ୍ ଲାଗୁଛେ, ତାହେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବାର ବିଲକୁଲ ନି ଭୁଲବେ। ଆଉ ପରିମେୟ ସଂଖ୍ୟାର ଯାହା ବି ପାର୍ଟ ମାନେ ସବୁ ରହିଛେ, ସେଟା ମାନେ ଆପଣ ମାନେ କଭର କରିନଉନ୍, ସବୁକେ ଦେଖିନଉନ୍ ଯେ ଇଟା ମାନେ ସବୁ ବୁଝବାର୍ ଲାଗି ଆପଣ ମାନକେ ବହୁତ ଭଲ୍ ଲାଗବା।